ତ ଆଜ୍ଞାମାନେ ଜୁହାର, ମୋର୍ ନାଁ ଅଜିତ। ଆଉ ଆଝିର୍କା ଆପଣମାନକର୍ ଲାଗି ମୁଇଁ କାଲିଆ ଯୋଜନାର ଗୁଟେ ନୂଆ ଅପଡେଟଟେ ନେଇଛେଁ, ଯେନ୍ଟାକେ କି ଆପଣମାନେ ଦେଖବାର୍ ଜରୁରୀ ଏ। କାଏଁ ହେଲେ ବେଲେ ଯେନ୍ମାନେ ବି କାଲିଆ ପଏସା ପାଏସନ୍, କେତେ ଲୋକର୍ କାଲିଆ ପଏସା ପାଏସନ୍ ବି ଆଉ ସେମାନକର୍ ପଏସାଟା ନି ପଡ଼ି। ତ ସେଥିର୍ ଲାଗି ଆପଣମାନକର୍ ଲାଗି ଇ ଭିଡିଓଟା ନେଇଛେଁ। ଯାହାର ଯାହାର କାଲିଆର ପଏସା ନି ପଡ଼ି, ଦୟାକରି ସେମାନେ ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଯାହାର ଯାହାର ପଡ଼ିଛେ ବି, ସେମାନେ ବି ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। କାଏଁ ହେଲେ ବେଲେ ଏଥିରେ ଗୁଟେ ନୂଆ ଅପଡେଟଟେ ମୁଇଁ କହେବାର୍ ଲାଗି ଯାଉଛେଁ। ତ ଦେଖୁନ୍, ଯାହାର ଯାହାର କାଲିଆ ପଏସା ନାଇଁ ପଡ଼ି, ସେମାନକର୍ ଦୁଇ ତିନିଟା କେସ୍ ହେଇପାରେ, ମାନେ କାଏଁ ହେଲେ ନି ପଡ଼ି, ସେଥିର ଦୁଇ ତିନିଟା କେସ୍ ହେଇପାରେ। ତ ପହେଲା କେସ୍ ହଉଛେ, ଯଦି ଆପଣମାନକର୍ କାଲିଆ ଯୋଜନାରେ ଆପଣ ଏଲିଜିବଲ୍ ନାଇଁ ସେ, ସେଟା ନାଇଁ ପଡ଼େ। ଦୁଇ ନମ୍ବର କଥା ହଉଛେ, ଯଦି ଆପଣମାନକର୍ କାଲିଆ ଯୋଜନାରେ ଗୁଟେ କିସ୍ତି ପଡ଼ିଛି ବୋଲେ ଆପଣମାନକର୍ ପଏସାଟା ନି ପଡ଼େ ତିନି ନମ୍ବର କିସ୍ତି। ଆଉ ଯେନ୍ମାନକର୍ଟା ଦୁଇ ନମ୍ବର କିସ୍ତି ପଡ଼ିଛି, ହେଲା, ଯେନ୍ମାନକର୍ ଦୁଇ ନମ୍ବର କିସ୍ତି ପଡ଼ିଛି ଆଉ ତିନି ନମ୍ବର କିସ୍ତି ଖାଲି ନାଇଁ ପଡ଼ି, ସେମାନେ ଦୟାକରି ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। କାଏଁ ହେଲେ ବେଲେ ଆପଣମାନକୁ ପୁରା ଡିଟେଲ୍ସ ଜଣାମି ଯେ ଯଦି ଆପଣମାନକର୍ କାଲିଆ ଯୋଜନାର ଦୁଇ ନମ୍ବର କିସ୍ତି ପଡ଼ିଛି ଆଉ ତିନି ନମ୍ବର କିସ୍ତି ନାଇଁ ପଡ଼ି ବୋଲେ ଆପଣମାନେ ସିଓର ପାଇବେ ପଏସାଟା, ହେଲା। ପଏସାଟା ଆପଣ ସିଓର ପାଇବେ, କେନ୍ତା ପାଇବେ ଯେ ମୁଇଁ କହିଦଉଛେଁ, ଶୁଣୁନ୍। ତ ଦେଖୁନ୍, କାଲିଆ ଯୋଜନାର ପଏସା ଆଘରୁ ଅଲଗା ହିସାବେ ପଡୁଥିଲା। ଆଘରୁ ଯେନ୍ଟାକି ଆପଣମାନକର୍ କାଣା ହଉଥିଲା, NEFT ହଉଥିଲା, ମାନେ ଡାଇରେକ୍ଟ ଯେନ୍ଟାକି ମାନେ ପଏସା ଆକାଉଣ୍ଟରେ ପକଉଥିଲେ। ଆଘରୁ କାଣା ହେଇଥିଲା, ଯେନ୍ଟାକି କାଲିଆ ଯୋଜନାର ପଏସାଟା ଆକାଉଣ୍ଟରେ ପଡୁଥିଲା ପଏସାଟା, ହେଲା। ଲେକିନ୍ କାଣା କରିଛେ ଗଭର୍ନମେଣ୍ଟ ଇଥର, ଯେନ୍ଟାକି ନବୀନ ସରକାର କାଣା କରିଛେ ଇଥର, ଯେନ୍ଟାକି ଆପଣମାନକୁ ମାନେ କେନ୍ରେ DBT ଥ୍ରୋରୁ ପଏସା ପକେଇଛେ, ଡାଇରେକ୍ଟ ବେନିଫିଟ୍ ଟ୍ରାନ୍ସଫର, ହେଲା। ଡାଇରେକ୍ଟ ବେନିଫିଟ୍ ଟ୍ରାନ୍ସଫର ଯେହେତୁ ପକେଇଛେ, ତ ଆପଣମାନକର ଦୁଇଟା କିସ୍ତି ଅଲରେଡ଼ି ପଡ଼ିଛେ। ତାପରେ ଚେକ୍ କରିଗଲେ ସେ ବ୍ୟାଙ୍କ ଆକାଉଣ୍ଟକେ, ମାନେ ଯେନ୍ ବ୍ୟାଙ୍କ ଆକାଉଣ୍ଟ ଆପଣ ଦେଇଥିଲେ, ଯେନ୍ ବ୍ୟାଙ୍କ ଆକାଉଣ୍ଟରେ ଆଗରୁ କାଲିଆ ପଏସା ପଡୁଥିଲା, ସେ ବ୍ୟାଙ୍କ ଆକାଉଣ୍ଟକେ ଆପଣ ଚେକ୍ କରାଲେ, ସେଥିରେ ପଏସାଟା ନେଇ ପଡ଼ି। ଦେଖଲେ ଯେ ସେଥିରେ ପଏସାଟା ନେଇ ପଡ଼ି, ତ ଆପଣ ଭାବିଦେଲେ ଯେ ମୋର୍ କାଲିଆ ପଏସା ନେଇ ପଡ଼ଲା ବୋଲିକି ଭାବଲେ। ଲେକିନ୍ ମୁଇଁ କହିଦେବାର୍ ଲାଗି ଚାହୁଁଛେଁ ଯେ ଆପଣମାନକର୍ ମାନେ ଯେକୌଣସି ବି ବ୍ୟାଙ୍କ ଆକାଉଣ୍ଟ ଥାଉ ନା କାହିଁକି, ହେଲା, ଯେନ୍ଥିରେ ଆଧାର ସିଡିଂ ହେଇଛେ, ଯେନ୍ ବ୍ୟାଙ୍କ ଆକାଉଣ୍ଟରେ ଆପଣମାନକର୍ ଆଧାର ସିଡିଂ ହେଇଛେ, ସେ ଆକାଉଣ୍ଟରେ ହିଁ ଆପଣମାନକର୍ ପଏସାଟା ପଡ଼ିଥିବା। ମାନେ DBT ଯେନ୍ ଆକାଉଣ୍ଟରେ ଆକ୍ଟିଭ ହେଇଛେ, ଡାଇରେକ୍ଟ ବେନିଫିଟ୍ ଟ୍ରାନ୍ସଫର ଯେନ୍ ଆକାଉଣ୍ଟରେ ଆପଣମାନକର୍ ଆକ୍ଟିଭ ହେଇଛେ, ସେଥିରେ ହିଁ ଆପଣମାନକର୍ ପଏସାଟା ପଡ଼ିଥିବା। କାଏଁ ହେଲେ ବୋଲେ ବହୁତ ଲୋକ୍ ଗୁନ୍ଦଲେ ହଉଛନ୍। ସେମାନେ ଦେଖୁନ୍, କୋଅପରେଟିଭ ବ୍ୟାଙ୍କର ଆକାଉଣ୍ଟ ଦେଇଛନ୍ କାଲିଆ ବେଲେ, ଆଉ ସେମାନେ ଯାଉଛନ୍ କୋଅପରେଟିଭ ବ୍ୟାଙ୍କକେ ଯେନ୍ଟାକି ବ୍ୟାଙ୍କ ଆକାଉଣ୍ଟ ଚେକ୍ କରବାର୍ ଲାଗି। ଲେକିନ୍ ମୁଇଁ କହିଦେବାର୍ ଲାଗି ଚାହୁଁଛେଁ ଯେ କୋଅପରେଟିଭ ବ୍ୟାଙ୍କରେ ଆଧାର ସିଡିଂ ଇନେବଲ୍ ନି ହେବାର୍ ତେଲେ ଏଦିନ ତକ୍। ସେଥିରେ ନା APS ଚାଲସି ନା ଆଧାର ସିଡିଂ ଚାଲସି, ସେଟା ଭୋଟର ID ଥ୍ରୋରୁ ବନା ହଉଛି। ସେଥିରେ କିଛି ଆଧାରର ଲିଙ୍କିଂ ସୁବିଧା ହିଁ ନାଇନ। ତ ସେଥିରେ ଆପଣମାନକର୍ ପଏସା, କାଲିଆ ପଏସା ପଡ଼ବାର୍ ଚାନ୍ସ ହିଁ ନାଇନ। ନୋ ଚାନ୍ସ ଫର୍ ପଡ଼ିଂ କାଲିଆ ପଏସା, ହେଲା। ତ ଆପଣମାନେ not ଗୁନ୍ଦଲାଇ ହୋଇଂ, କାଏଁ ହେଲେ ବୋଲେ କାଲିଆ ପଏସା ସେଥିରେ ନେଇ ପଡ଼ି, ହେଲା। ଯେନ୍ଥିରେ ବି ଆପଣମାନକର୍ ବ୍ୟାଙ୍କ ଆକାଉଣ୍ଟ ଦେଇଛନ୍, କିନ୍ତୁ ସେଥିରେ ଯଦି ଆଧାର ସିଡିଂ ନି ହେଇ, ଆଧାର ଲିଙ୍କିଂ ଅଲଗାଟା ଆଉ ସିଡିଂ ଅଲଗାଟା ଆଉ DBT ବି ଅଲଗାଟା। ଦେଖୁନ୍, DBT ଯେନ୍ଟାକି ଡାଇରେକ୍ଟ ବେନିଫିଟ୍ ଟ୍ରାନ୍ସଫର, ଯେନ୍ଥିରେ ଆପଣମାନକର୍ ଆଧାର ସିଡିଂ ହେଇଥିବା, ସେଥି ହିଁ ଯେନ୍ଟାକି ପଡ଼ବା, ଯେନ୍ଟାକି ପଏସାଟା ଆପଣମାନକର୍ DBT ପଏସା। ଲେକିନ୍ ଯଦି ଆପଣମାନକର୍ ଆଧାର ଲିଙ୍କ୍ ସବୁ ବ୍ୟାଙ୍କ ଆକାଉଣ୍ଟ ହେଇଥିଲେ କାଣା ସବୁଥିରେ ପଏସା ପଡ଼ବା କେଁ? ନାଇଁ ପଡ଼େ। ଯେନ୍ଥିରେ DBT link ଅଛେ, ସେଥି ହିଁ ପଏସା ପଡ଼ବା, ହେଲା। ତ ମୁଇଁ କହିଦେବାର୍ ଲାଗି ଚାହୁଁଛେଁ ଯେ ଆପଣମାନେ ଯାହା ବି ବ୍ୟାଙ୍କ ଆକାଉଣ୍ଟ ଅଛେ ଆପଣମାନକର୍, ସବୁ ବ୍ୟାଙ୍କ ଆକାଉଣ୍ଟକେ ଥରେ ଚେକ୍ କରିନଉନ୍, ହେଲା। ଯାହା ଯାହା ବି ବ୍ୟାଙ୍କ ଆକାଉଣ୍ଟ ଅଛେ, Paytm payment bank, Airtel payment bank, ଆପଣମାନକର୍ ଯେକୌଣସି ବ୍ୟାଙ୍କ ଆକାଉଣ୍ଟ ଅଛେ, ସବୁ ଆକାଉଣ୍ଟରେ ଆପଣ ଚେକ୍ କରୁନ୍, ଆପଣମାନକର୍ ନିଶ୍ଚୟ ପଏସାଟା ପଡ଼ିଥିବା। ଲେକିନ୍ ଆଉ ଗୁଟେ କଥା କହିଦେବାର୍ ଲାଗି ଚାହୁଁଛେଁ, ଯେନ୍ମାନେ ଫେର୍ ବି ଜାନି ନି ପାରବାର୍, ସେମାନେ କାଣା କରବେ? କାଲିଆ ୱେବସାଇଟ୍କେ ଯିବେ, ଗ୍ରିଭେନ୍ସ ଠାନ୍କେ ଯିବେ, ଆଉ ସେଠାନେ ଷ୍ଟାଟସ୍ ଜାନବେ, ହେଲା। ଷ୍ଟାଟସ୍ ଠାନେ କ୍ଲିକ୍ କରବେ, ଷ୍ଟାଟସ୍ ନ କାଣା କରବେ? ନିଜର ଆଧାର ନମ୍ବର ଦେବେ ଆଉ ଶୋ ଠାନେ କ୍ଲିକ୍ କରିଦେବେ। ଶୋ ଠାନେ କ୍ଲିକ୍ କରିଦେଲା ପରେ 3 ନମ୍ବର ଇନଷ୍ଟଲମେଣ୍ଟକେ ଦେଖିଦେବେ, ପଡ଼ିଥିବା ସେଠାନେ, ଆଉ କେନ୍ ଆକାଉଣ୍ଟରେ ପଡ଼ିଛେ ସେଠାନେ ଡିଟେଲ୍ସ ଦେଖେଇଦେବା, କି ଲାଷ୍ଟ ଚାରଟା ଅଙ୍କ ଦେଖେଇଦେବା, ଆଉ IFSC code ବି ଦେଖେଇଦେବା। ତ ସେ ଆକାଉଣ୍ଟରେ ଆପଣମାନକର୍ ପଏସାଟା ପଡ଼ିଛେ ବୋଲି ଜାନବେ, ଆଉ ସେ ଆକାଉଣ୍ଟକେ ଯାଇକରି ଆପଣମାନେ କାଣା କରବେ? ପଏସା କାଢ଼ି ଆନବେ। ତ ଏଇଟା ଥିଲା ନେଇ କାଲିଆ ଅପଡେଟ୍, ହେଲା। ତ ଆଉ ଯେନ୍ମାନକର୍ ଗୁଟେ ଇନଷ୍ଟଲମେଣ୍ଟ ପଡ଼ିଛେ, ସେମାନକର୍ ବାବଦରେ ହେନ୍ତା କିଛି ନାଇନ। ତ ଆପଣମାନେ କାଣା କରବେ ନା କି ଆପଣମାନେ ଗ୍ରିଭେନ୍ସ ଦେଇପାରବେ, ଗ୍ରିଭେନ୍ସ ଆପ୍ଲାଏ କରିପାରବେ। ତ ଆପ୍ଲାଏ କରୁନ୍, ଆପ୍ଲାଏ କଲେ ବି ପଏସାଟା ପଡ଼ିଯାଏସି, ହେଲା। ତ ରଖୁଛେଁ, ଜୁହାର। ଯଦି ଏ ଭିଡିଓଟା ଭଲ୍ ଲାଗଲା ବୋଲେ ଭିଡିଓ ଲାଇକ୍ କରିନେବେ, ହେଲା।